ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ମୋମୋସ୍ ଆଉ ତାର୍ ରେଡ୍ ଚଟନୀର ରେସିପି ନେଇକରି ଆସିଛେଁ, ଯେନ୍ଟା ଆପଣମାନଙ୍କୁ ବହୁତେ ପସନ୍ଦ ଲାଗ୍ବା, ଯେନ୍ତା ପୁରା ବାହାରେ ଖାଏସନ୍, ଯେନ୍ତା ଫ୍ଲେଭର୍ ଆଏସି, ପୁରା ସେମ୍ ଟୁ ସେମ୍ ଫ୍ଲେଭର୍ ଆସ୍ବା। ଦେଖୁନ୍, କେତେ ସୁନ୍ଦର ହେଇକରି, କେତେ ପରଫେକ୍ଟ ହେଇକରି ବନା ହେଇଛେ। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଜାନିପାରବେ କେତେ ସହଜ ତରିକାରେ ବନା ହେଇଛେ ଆମର ରେସିପିଟା। ଆପଣମାନେ ଯଦି ଥରେ ବନାବେ, ଇ ପ୍ରୋସେସ୍‌ରେ ବାରମ୍ବାର ବନାବେ, ଆଉ ବହୁତ ଟେଷ୍ଟି ଥିଲା ଆଉ ବହୁତ ସହଜ ଉପାୟରେ ମୁଇଁ ଆପଣମାନଙ୍କୁ ବତାମି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର ରେସିପିକେ। ତ ଦେଖୁନ୍, ମୁଇଁ ପ୍ୟାନ୍ ନେଇଛେଁ, ସେଥିରେ ପାତଲଘଣ୍ଟାକେ ମୁଇଁ ଧୁଇ ଧୁଆ କରି ଆନିଛେଁ, ଆଉ ତାର୍ ଉପରେ ଉପରେ କର୍ଡ଼ ଟିକେ ଟିକେ ଲଗେଇ ଦେଇଛେଁ। ତ ଦେଖୁନ୍, 5ରୁ 6 ମିନିଟ୍ ପରେ ଇଟା ଭଲସେ ସିଝିଯିବା। ଯେତେବେଳେ ସିଝିଯିବା, ତାର୍ ଛାଲିକେ ଆମେ ଅଲଗେଇ ଦେମା। ତ ଶୁଖା ମିର୍ଚା ଆପଣମାନଙ୍କୁ ଯେତ୍କି ରାଗ୍ ଦରକାର ସେତ୍କି ନେବେ। ଯେହେତୁ ମୋର୍ ଛୁଆମାନେ ଖାଇବେ, ସେଥିରେ ମୁଇଁ ଶୁଖା ମିର୍ଚାର ପରିମାଣ ବହୁତ କମ୍ ନଉଛେଁ। ଆଉ ବାହାରୁ ତ ଆନଲାଟା ଆପଣମାନେ ଜାଣିଥିବେ ବହୁତ ସ୍ପାଇସି ଥିସି। ତ ଦେଖୁନ୍, ତାର୍ ଛାଲି ମାନେ ମୁଇଁ ଅଲଗେଇ କରି ତାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି, ଟିକେ ଥଣ୍ଡା ହେବାକେ ଛାଡ଼ମି, ତାରପରେ ଗ୍ରାଇଣ୍ଡିଙ୍ଗ କରମି। ତ ଦେଖୁନ୍, ମୁଇଁ ନେଇଛେଁ ଲେସୁନ୍ ଆଉ ଅଦା, ତ ଏଟାକେ ଦରଦରା କୁଟି କରି ଆନି ଆସିଛେଁ। ଯେନ୍ ମାନେ ଚାହିଁବେ ବାରିକ୍ କାଟି କରି ବି ନେଇପାରବେ। ତ ମୁଇଁ ରିଫାଇନ୍ ତେଲ୍ ନେଇଛେଁ 1 ଚାମଚ, ବଡ଼ 1 ଚାମଚ ନେଇଛେଁ, ଆଉ ସେଥିରେ ମୁଇଁ ଲେସୁନ୍ ଆଉ ଅଦାକେ ଭଲସେ ଭାଜି ଦଉଛେଁ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍। ଆପଣମାନେ ମିର୍ଚା ବେଶୀ ନେଇ ପାରବେ, ଶୁଖା ମିର୍ଚା ଆଗରୁ ସେ ବୁତୁରେଇ କରି ନେବେ ଯେ ସେଟା ବଢ଼ିଆ ମାନେ ଭଲସେ ଗ୍ରାଇଣ୍ଡିଙ୍ଗ ହେଇପାରବା। ତ ଦେଖୁନ୍, ଏଟାକେ ଆମେ ଲାଲ୍ ହେବାର୍ ତକ୍ ଭାଜିଦେମା। ତାରପରେ ଯେତେବେଳେ ପାତଲଘଣ୍ଟାଟା ଥଣ୍ଡା ହେଇଗଲା, ସେତ୍କି ବେଲକେ ମୁଇଁ ତାହାକେ ଗ୍ରାଇଣ୍ଡିଙ୍ଗ କରିଛେଁ। ଆଗରୁ ସେ ଗରମ ଥିବା, ଗ୍ରାଇଣ୍ଡିଙ୍ଗ ନାଇଁ କରବେ। ତ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ, ଟିକେ ଦରଦର ମାନେ ବଟା ରଖ୍ବେ, ଆଉ ଯଦି ନାଇଁ ଭଲ୍ ଲାଗ୍ବା ପୁରା ପ୍ୟୁରି କରିଦେବେ। ଦେଖୁନ୍, ମୁଇଁ ଟିକେ ଦରଦର ବଟା ରଖିଛେଁ, ଯେତେବେଲେ ପାତଲଘଣ୍ଟାର ଟିକେ ଟିକେ ପିସ୍ ଆସୁଥିବା ମୁହଁକେ, ଖାଇବାର୍‌କେ ବେଶୀ ଟେଷ୍ଟି ଲାଗ୍ସି। ତ ଦେଖୁନ୍, ଇଟାକେ ମୁଇଁ ଭଲସେ ଟିକେ ଘାଣ୍ଟୁଛେଁ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍। ଆଉ ତାରପରେ ଦେଖୁନ୍, ମୁଇଁ ଏଥିରେ ନୁନ୍ ଟିକେ ପକେଇ ଦଉଛେଁ, 1 ପିଞ୍ଚ ନୁନ୍ ପକେଇ ଦଉଛେଁ। ଏଟାକେ ମୁଇଁ ଭଲସେ ମିଶେଇ ଦଉଛେଁ। ଦେଖୁନ୍, ଯେତେବେଲେ ଭଲସେ ଫୁଟିଗଲା, ମୁଇଁ ଏଥିରେ 1 ପୁରା ବଡ଼ ଚାମଚ ଆମର୍ ଟମାଟୋ କେଚପ୍ ମିଶେଇଛେଁ। ଇଟା ମାନେ ଆମର୍ ଯେନ୍ ଖଟା ହେଉଥିବା, ମାନେ ଟମାଟୋରେ ଯେନ୍ ଖଟା ଥିସି, ତାର୍ ଖଟାପନ୍‌କେ ତାମାନେ ହଟାବା। ଆଉ ଯେନ୍ ମାନେ ଚାହେଁବେ, ଏଥିରେ ଚିନି ଟିକେ ବି ପକେଇ ପାରବେ। ଯେନ୍ ମାନଙ୍କୁ ମିଠା ସସ୍ ଦରକାର, ସେମାନେ ଚିନି ଟିକେ ପକେଇ ପାରବେ, ଟମାଟୋର ଖଟା ଫ୍ଲେଭର୍ ଯିବାର୍ ଲାଗି। ତ ଦେଖୁନ୍, ଆମକୁ ଆମର୍ ମୋମୋସ୍‌ରେ ଯେନ୍ ଫିଲିଙ୍ଗସ୍ ଦେମା, ସେଟା ବନାବାର ଅଛେ। ତ ମୁଇଁ ଦେଖୁନ୍, ଅଦା, ଲେସୁନ୍ ଆଉ ପିଆଜକେ ମୁଇଁ ଏଟା କାଟିକରି ନେଇଯାଇଛେଁ। ତ ଏଟାକେ ଆମେ ଭଲସେ ସଫା କରି ଧୁଇ ନେମା। ଆଉ ଏଟାକେ ଆମେ ବାରିକ୍ ବାରିକ୍ କରିକରି ଚପ୍ କରିଦେମା। ତାରପରେ ଦେଖୁନ୍, ବନ୍ଧାକୋବି ଆଉ ଗାଜରକେ ମୁଇଁ ଭଲସେ ଧୁଇକରି ଚପ୍ କରିକରି ଆନି ଆସିଛେଁ। ତ ଦେଖୁନ୍, ଏଥିରେ ମୁଇଁ ପିଆଜ ଆଉ ଅଦା ଆଉ ଲେସୁନ୍‌କେ ଭଲସେ, ମାନେ ଛୋଟ ଛୋଟ ପିସ୍ କରି କାଟିକରି ଭଲସେ ସଫା କରି ଧୁଇକରି ଆନି ଯାଇଛେଁ। ଦେଖୁନ୍, ଏଥିରେ ମୁଇଁ ଦେଇ ଦଉଛେଁ। ଆଉ କାଣା କର୍ମା, ଇହାଦେ ଆମେ ଏଥିରେ ଟିକେ ବାକି ନୁନ୍ ସାନି ଦେମା, ଟିକେ ବାକି ଜହ ନୁନ୍ ଦେମା। ଆଉ ଏଟାକେ ସାନିକରି ଭଲସେ ଟିକେ ବାକି ମାନେ 5-6 ମିନିଟ୍‌ର ରେଷ୍ଟ ଦେଇଦେମା। ପୁରା ଭଲସେ ମିଶାବେ, ଯେନ୍ତା ପୁରା ସବୁ, ମାନେ ଆମର୍ ଭେଜିଟେବଲ୍‌ରେ ନୁନ୍ ଲାଗିଯିବା। ତ ଯେନ୍ ମାନେ ଚାହିଁବେ, ଏଥିରେ ମାନେ ଅଲଗା କିଛି ବି ଭେଜିଟେବଲ୍ ଆପଣମାନେ ନେଇପାରବେ, ଆପଣଙ୍କୁ ଯେନ୍ଟା ପସନ୍ଦ। ଆପଣମାନେ ଭେଜିଟେବଲ୍ ଜାଗାରେ ପନିର ବି ନେଇପାରବେ। ତ ଦେଖୁନ୍, ମୁଇଁ କାଣା କରୁଛେଁ, ଏଇଟା 4ରୁ 5 ମିନିଟ୍ ପରେ ମୁଇଁ ତାକେ ଚିପି ଚିପି କରି ନେଇଯାଉଛେଁ। ତାର୍ ଯେତ୍କି ବି ପାଏନ୍ ବାହାରବା, ସବୁ ପାଏନ୍‌କେ ଆମେ ଅଲଗେଇ ଦେମା। ତ ଦେଖୁନ୍, ମୁଇଁ ସବୁ ପାଏନ୍‌କେ ଅଲଗେଇ ଦଉଛେଁ। ଏଟାକେ ଆପଣମାନେ ରେଷ୍ଟ କରବାର୍‌କେ ଯେନ୍ତା କଲେ ବି ଛାଡ଼ବେ, ଆଉ ଇ ପାଏନ୍‌କେ ଯେନ୍ତା କଲେ ବି ଅଲଗାବେ। ପାଏନ୍‌କେ ନାଇଁ ଅଲଗାଲେ ମୋମୋସ୍‌ଟା ଉଦା ଉଦା ହେଇକରି ତାର୍ ସେପ୍ ଦେଇ ନାଇଁ ହୁଏ। ତ ଦେଖୁନ୍, ମୁଇଁ ସବୁଟାକେ ଅଲଗେଇ ଦଉଛେଁ। ତାରପରେ ଯେନ୍ ମାନେ ଚାହେଁବେ, ଏଥିରେ ଟିକେ ବାଗି ପିଜା ସିଜନିଂ ଆଉ ଟିକେ ବାଗି ଆମର କାଣା କହେସନ୍, ଚିଲି ଫ୍ଲେକ୍ସ ଆଉ ଟିକେ ବାଗି ଅରିଗାନୋ ନେଇପାରବେ। ଲେକିନ୍ ଆମେ ଯେହେତୁ ଘରେ ବନଉଛୁ, ତ ବେଶୀ ଫ୍ଲେଭର୍ ଆଡ଼୍ ନାଇଁ କରବାର୍। ଖାଲି ନୁନ୍ ଦିଆହେଇଛେ, ଅଦା ଲେସୁନ୍‌ର ମାନେ ଛେସ୍ଲାଟା ଦିଆହେଇଛେ। ଆଉ ହେ ପାଏନ୍‌କେ ନାଇଁ ଫିକବେ, ଯେତେବେଲେ ଆପଣମାନେ ସବଜି ବନାବେ, ହେତାକେ ନେଇପାରବେ। ନାଇଁ ହେଲେ ଇ ବନ୍ଧାକୋବିରୁ ଟିକେ ରଖିକରି, ଯେନ୍ ଆମେ ଯେନ୍ ଗ୍ରେଟ୍ କରିଛୁଁ, ସେଟା ରଖିକରି ବି ଆପଣମାନେ ତାକେ ଗୁଟେ ସୁପ୍ ବନେଇ ପାରବେ, ବହୁତ ହେଲ୍ଦି ସୁପ୍ ବନବା। ତ ଦେଖୁନ୍, ମୁଇଁ ଇଟା ମଇଦା ନେଇଯାଇଛେଁ ହାଫ୍ କପ୍, ସେଥିରେ ନୁନ୍ ଟିକେ ବାକି ମିଶେଇ ଦଉଛେଁ। ଏଥିରେ ଆପଣମାନେ କିଛି ବି ଫ୍ଲେଭର୍ ଆଡ଼୍ ନାଇଁ କରବେ, ତେଲ୍, ନୁନ୍, ତେଲ୍ କି କିଛି ବି ଆଉ ଅଲଗା କିଛି ଆଡ଼୍ ନାଇଁ କରବେ, ଖାଲି ଏଥିରେ ନୁନ୍ ଆଡ଼୍ ହେବା। ତାରପରେ ଦେଖୁନ୍, କମ୍ କମ୍ ପାଏନ୍ ଦେଇକରି ମଇଦାର ମୁଇଁ ଗୁଟେ ନରମ ଡୋ ବନେଇ ଦଉଛେଁ। ବେଶୀ ନରମ ନାଇଁ, ବେଶୀ ଟାଇଟ୍ ନାଇଁ। ଦେଖୁନ୍, ଏତ୍କିରେ ହିଁ ଟାଇଟ୍ ରଖବେ। ଦେଖୁନ୍, ଏଟାକେ ବି ଆମେ 4ରୁ 5 ମିନିଟ୍ ଆମେ ରେଷ୍ଟରେ ଛାଡ଼ିଦେମା। ଜାନିଛନ୍, ମଇଦାକେ ରେଷ୍ଟ ଦରକାର ନାଇଁନ, ସେଥିଲାଗି ଆମେ ରେଷ୍ଟ ନାଇଁ କରୁଁ। ତ ମୁଇଁ ଏଟା କାଣା କରୁଛେଁ, ଛୋଟ ଛୋଟ ଗୁଲା ଗୁଲା କରି କାଟି ଦଉଛେଁ। ଆପଣଙ୍କୁ ଯେତେ ବଡ଼ ସାଇଜ୍ ଦରକାର, ସେତେ ବଡ଼ କରବେ। ତ ତାରପରେ ଦେଖୁନ୍, ମୁଇଁ ତାକେ ପୁରା, ମତେ ଯେନ୍ ସାଇଜ୍ ଦରକାର ସେ ସାଇଜ୍ ବନେଇକରି ମୁଇଁ ତାକେ ଗୋଲ ଗୋଲ କରି ଦଉଛେଁ। ତାରପରେ ଆମେ ତାକେ ବେଲମା। ତ ବେଲମାର୍ ଆମର ଯେନ୍ ବେଲସାଁ ତାର୍ ଟେକ୍ନିକ୍ଟା ହଉଛେ, ମଝିଟା ମୋଟା ରହେବା, ସାଇଡ୍ ସାଇଡ୍ ଆଡ଼ୁ ପତଲା ରହେବା, ଯେ ଆମକୁ ସେପ୍ ଦେଲା ବେଲେ କିଛି ଅସୁବିଧା ନାଇଁ ହୁଏ। ତ ଆପଣମାନେ ଦେଖୁନ୍, ଭଲସେ ଦେଖୁନ୍, ପୁରା ମଝିଟା ପତଲା, ସରି, ମଝିଟା ମୋଟା ହଉଛେ, ସାଇଡ୍ ସାଇଡ୍ ପତଲା ହଉଛେ। ତ ଦେଖୁନ୍, ମୁଇଁ ଏଡ଼କି ସାଇଜ୍ କରିଛେଁ, ଆପଣମାନେ ଯେଡ଼େ ସାଇଜ୍ ଚାହିଁବେ ସେଡ଼େ ସାଇଜ୍ କରିପାରବେ। ତ ମୁଇଁ ଛୋଟ ଛୋଟ ଗୁଡ଼ା ତ କରିଛେଁ, ଆଉ ଗୁଡ଼ା ତ ବଡ଼ ବଡ଼ କରିଛେଁ, ଯେନ୍ଟା ଛୋଟ ଛୁଆମାନେ ଆମର ଖାଇବାର ଥିଲା, ତ ସେମାନେ ୱେଷ୍ଟ କରସନ୍ ବେଶୀ, ସେଥିଲାଗି ମୁଇଁ ସେଥିରେ କମ୍ ଫିଲିଙ୍ଗସ୍ ଭରି କରି ଛୁଆମାନଙ୍କର ଲାଗି ଫାର୍ଷ୍ଟ ରେଡ଼ି କରିଦେଲି। ତ ମୁଇଁ ଦେଖୁନ୍, ସବୁକେ ବେଲି କରି ରେଡ଼ି କରିକି ରଖି ଦଉଛେଁ। ତ ବଡ଼ମାନଙ୍କର ଲାଗି ବଡ଼ ବଡ଼ ବନେଇଛେଁ, ଛୋଟମାନଙ୍କର ଲାଗି ଛୋଟ ଛୋଟ ବନେଇଛେଁ। ଦେଖୁନ୍, ସବୁଟାକେ ମୁଇଁ ବେଲି ଦଉଛେଁ। ତ ଭିଡିଓଟା କେନ୍ତା ଲାଗୁଛେ ନିହାତି ଜଣାବେ। ଯଦି ଭଲ୍ ଲାଗୁଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍ କେ ବିଲକୁଲ ବି ନା ଭୁଲବେ, ଲାଇକ୍ ଟି କରବାର୍ କେ ବିଲକୁଲ ବି ନା ଭୁଲବେ। ନୂଆ ନୂଆ ଭିଡିଓ, ନୂଆ ନୂଆ ରେସିପି, ବହୁତ ସୁନ୍ଦର ତରିକାରେ, ଯେନ୍ଟା ବହୁତ ସହଜ ତରିକାରେ ବନି ଯାଉଥିବା ଆଉ କିଛି ତାର୍ ମାନେ ବେଶୀ ଇନଗ୍ରିଡିଏଣ୍ଟ ନାଇଁ ଲାଗୁଥିବା, ଫେର୍ ବି ସେହି ସେମ୍ ଟେଷ୍ଟ ଆସୁଥିବା, ଏନ୍ତା ରେସିପି ମାନେ ଇ ଚ୍ୟାନେଲରେ ଦେଖବାର୍ କେ ପାଇବେ। ଆଉ ଯଦି ସାଙ୍ଗମାନଙ୍କୁ ବି ବହୁତ ହେଲ୍ପ ହେବା, ତ ଟିକେ ବାକି ଆପଣମାନେ ତାଙ୍କର୍ ସାଙ୍ଗେ ବି ସେୟାର କରିଦଉନ୍ ମୋର୍ ଭିଡିଓ। ତ ସବୁକେ ବେଲି ଦେଲି। ତାରପରେ ଦେଖୁନ୍, ଆମେ ତାକେ କେନ୍ତା କରି ମୋମୋସ୍ର ସେପ୍ ଦେମା। ତ ଦେଖୁନ୍, ଯେତ୍କି ବି ଫିଲିଙ୍ଗସ୍ ଆପଣମାନଙ୍କୁ ଦରକାର, ସେତ୍କି ଫିଲିଙ୍ଗସ୍ ନେବେ। ଆପଣମାନେ ଟିକେ ଜହ ଜହ ଫିଲିଙ୍ଗସ୍ ନେବେ। ତ ଛୁଆମାନେ କାଣା ବେଶୀ ଫିଲିଙ୍ଗସ୍ ନାଇଁ ଖାନ୍, ସେଥିଲାଗି ମୁଇଁ ବହୁତ କମ୍ ନେଇଛେଁ। ଦେଖୁନ୍, ତାରପରେ ଦେଖୁନ୍, ଏନ୍ତା ଗୁଟେ ଗୁଟେ ପ୍ଲେଟ୍ ଉଠାତେଲ୍ ଯିମା, ଆଉ ପ୍ଲେଟ୍କେ ଆମେ ଏନ୍ତା କରିକିରି ରାଉଣ୍ଡ ରାଉଣ୍ଡ କରିକିରି କରତେଲ୍ ଯିମା, ଆଉ ଟିକେ ବାକି ମୁଡ଼ି ଦେମା। ଯେତେବେଲେ ଟ୍ରାଇପଡ଼ ହେବା, ମୁଇଁ ଆପଣମାନଙ୍କୁ ଭଲସେ ଦେଖାମି ଇଟା କାଣା ହଉଛେ। ଛୁଆମାନଙ୍କୁ ଯେନ୍ଟା ସୁଟିଂ କରେ ବୋଲବେ, ଯେତ୍କି କରୁଛନ୍ ସେତ୍କି ହିଁ ଏ। ତ ଯେତେବେଲେ ଆମର ମନିଟାଇଜ୍ ହେଇଯିବା ଚ୍ୟାନେଲ୍, ସେତ୍କିଲେ ମୁଇଁ ଟ୍ରାଇପଡ଼ର ୟୁଜ୍ କରମି, ଆପଣମାନଙ୍କୁ ପରଫେକ୍ଟ ସେପ୍ ବତାମି। ତ ଆଉ ଥରେ ନେକ୍ସଟ ଟାଇମ୍ ଯେତେବେଲେ କର୍ମା, ମୁଇଁ ସେତେବେଲେ ଭଲସେ ଆପଣମାନଙ୍କୁ ବତାମି। ଦେଖୁନ୍, ମୁଇଁ ପୋଟଲି ବାଲା ଦେଇ ଦେଇଛେଁ, ଆପଣମାନଙ୍କୁ ଯେନ୍ଟା ଇଚ୍ଛା ଲାଗ୍ବା ସେଇଟା ଦେବେ, ସେଇ ସେପ୍ ଦେବେ ଯେନ୍ଟା ଜାନସନ୍। ତ ଫିଲିଙ୍ଗସ୍ ମାନେ ଟିକେ ସଫିସିଏଣ୍ଟ ଭରବେ। ମୁଇଁ ଛୋଟ ଛୋଟ ଛୁଆମାନେ ଖାଇବେ ସେଥିଲାଗି ବୋଲିକିରି ମୁଇଁ ଛୋଟ ଛୋଟ ବନଉଛେଁ, କମ୍ ଫିଲିଙ୍ଗସ୍ ଦଉଛେଁ। ଇମାନେ କାଣା କରସନ୍, ଫିଲିଙ୍ଗସ୍ ବାହାର କରିକିରି ଆମର୍ ଖାଲି ମଇଦାର ଯେନ୍ ଆମର୍ ଉପର ଇଟା ଅଛି, ଇଟାକେ ହିଁ ଖାଇ ଦଉଛନ୍, ସେଥିଲାଗି ମୁଇଁ କମ୍ କମ୍ ଦେଇଥିଲି। ତ ଦେଖୁନ୍, ପୁରା ଏନ୍ତା କରି ପ୍ଲେଟିଂ କରବେ ଆଉ ସବୁକେ ରାଉଣ୍ଡ ସେପ୍ ଦଉଛେଁ ମୁଇଁ। ଦେଖୁନ୍, କେତେ ସୁନ୍ଦର ହେଇକିରି ହଉଛେ। ତ ସବୁକେ ମୁଇଁ ଏନ୍ତା କରି ବନେଇଦେଲି। ଦେଖୁନ୍, ତାରପରେ କାଣା କରବେ, ଆମର୍ ଇଟଲି ଛ ଯେନ୍ ଥିସି କି ଯାର୍ ପାଖେ ବି ଷ୍ଟିମର୍ ଥିବା, ସେମାନେ ପହେଲା ତଲେ ପାଏନ୍ ଦେଇଦେବେ, ଆଉ ଯେନ୍ ଉପରେ ଯେନ୍ ବସାବେ ସେଥି ତେଲ୍ ଦେଇଦେବେ, ଆଉ ମୋମୋସ୍କେ ଉପରେ ଉପରେ ଦେଇନେବେ। ଆଉ ଯେତେବେଲେ ମୋମୋସ୍ ହେଇ ଆସ୍ବା, ତାର୍ ଉପରେ ଉପରେ ଆଉ ଟିକେ ଟିକେ ତେଲ୍ ଦେଇଦେବେ ମୋମୋସ୍ର ଉପରେ, ତ ସାଇନିଂ ବାଲା ହେଇଯିବା। ତ ଆମକୁ 3ରୁ 4 ମିନିଟ୍ ଲାଗ୍ବା ସିଝବାର୍କେ। ତ ଦେଖୁନ୍, ମୁଇଁ ପ୍ଲେଟିଂ ବି କରିଦେଲି, କେତେ ସୁନ୍ଦର ହେଇକିରି ଆମର୍ ମୋମୋସ୍ ବନି ଯାଇଛେ ଦେଖୁନ୍। ତ କେନ୍ତା ଲାଗଲା ଭିଡିଓଟା ନିଶ୍ଚୟ କହିବେ, ଯଦି ଭଲ୍ ଲାଗଲା କମେଣ୍ଟ କରି କରି ଯିବେ। ଆଉ ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଯେନ୍ ମାନେ ନୂଆ ଆସିଛନ୍ ଚ୍ୟାନେଲ୍କେ ପହେଲା ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ ବି ନୂଆ ଭିଡିଓ ପୋଷ୍ଟ କରମି ଆପଣମାନକେ ବହୁତ ଜଲ୍ଦି ନୋଟିଫିକେସନ୍ ପଲେଇ ଯିବା। ତ ରହୁଛେ, କାଲି ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ।